ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରୁବେ ନମଃ। ମୋର୍ ପହେଲା ଗୁରୁ ହଉଛନ୍ ମୋର୍ ମା ବାପା, ସେଥିର୍ ଲାଗି ମୁଇଁ ମୋର୍ ମା ବାପାକେ ଇଟା ପୂଜା କରୁଛେଁ। ଦେଖୁନ୍, ଇଟା ମୁଇଁ ମୋର୍ ମା ବାପାକେ ପୂଜା କରୁଛେଁ। ମୁଇଁ ଏଛିନି ଚାଉଲ୍ ଦେଇ ସାଇଲିନ, ଆଉ ଇଟା ଦେଖୁନ୍, ଫୁଲ୍ ଗୁଟେ ମୁଟେ ଆଉ ଚନ୍ଦନ୍ ଟିକେ ମଖେଇ କରି ଏଛିନି ମୁଇଁ ତାହାକୁ ଜୁହାର୍ କରୁଛେଁ। ଦେଖୁନ୍। ଆଉ ଦେଖୁନ୍, ଇଟା ମୁଇଁ ମୋର୍ ମା ବାପା ସାଙ୍ଗେ ଦୁଇ ଚାରିଟା ଫଟୋ ଉଠେଇଛେଁ। ଦେଖୁନ୍। ତ୍ୱମେବ ମାତା ପିତା ତ୍ୱମେବ, ତ୍ୱମେବ ବନ୍ଧୁ ଚ ସଖା ତ୍ୱମେବ, ତ୍ୱମେବ ବିଦ୍ୟା ଦ୍ରବିଣଂ ତ୍ୱମେବ, ତ୍ୱମେବ ସର୍ବଂ ମମ ଦେବ ଦେବ। ତ୍ୱମେବ ସର୍ବଂ ମମ ଦେବ ଦେବ। ଦେଖୁନ୍, ଏଟା ଆମର୍ ନିନି ପୂଜା କରି ସାରିଛେ, ଆଉ ଏଟା ଦେଖୁନ୍, ତାକର୍ ତାପରେ ଫଟୋ ହେଇଛେ ତାର୍ ମା ବାପା ସାଙ୍ଗେ।